ଦୋସ୍ତ, welcome to my YouTube channel. ମୁଇଁ ହଉଛେ ସାଗର, ଆପଣମାନେ ଦେଖୁଛନ୍ ସାଗର ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍। ଆଜି କେନ୍ସି ପର୍ବାପର୍ବାଣୀ କି କେନ୍ ହୋଲି ଫୋଲି ଭିଡ଼ିଓ ନାଇଁ ସେ। ଆଜି ଯିବା ଆମର୍ ସ୍କୁଲ ଆଡ଼େ ବୁଲି। ଆମର୍ ସ୍କୁଲରେ ଗୋଟେ ପ୍ରୋଗ୍ରାମ୍ ଗୋଟେ ଅଛି, ତ ଏବେ ସବୁ ଡ୍ୟାନ୍ସ ଫ୍ୟାନ୍ସ ହେବା, ତ ଯିବା ଆମର୍ ସ୍କୁଲକେ, ସବୁ କିଛି ଦେଖବା। ତ ଚାଲ ସିଧା ଯିବା ଆମର୍ ସ୍କୁଲକେ। ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ଆମର୍ ସ୍କୁଲରେ କେନ୍ତା କେନ୍ତା କରାବା ଯେ ମୁଇଁ ଆଜି ଆପଣମାନକେ ଭିଡ଼ିଓରେ ସବୁ କିଛି ଦେଖେଇବି। ତ ଆପଣମାନେ ଭିଡ଼ିଓକେ ଏନ୍ଜୟ କର। ଚାଲ ଯିବା ଆମର୍ ସ୍କୁଲକେ। ଆପଣମାନେ ଦେଖିପାରୁଥିବ, ମୋର୍ ଦୁଇଟା ସାଙ୍ଗ ବି ପହଞ୍ଚି ଯାଇଛନ୍। ଦେଖିପାରୁଥିବ, ଏଇଟା ଶିବୁ ଆର୍ ସେଟା ହଉଛି ପରବୀନ। ତ ସାଙ୍ଗେ ମିଶିକରି ଯିବା ସ୍କୁଲକେ, ଚାଲ। ଦେଖିପାରୁଥିବ, ବହୁତ ଖରା ହଉଛି, ତ ମୁଁ କାଞ୍ଜଲି ଯାଉଛି। ତ ଖରାରେ ବି ତ ଯିବାକୁ ପଡ଼ବା ନେ, ତ ସିଧା ଯିବା ସ୍କୁଲକେ, ଚାଲ। ଦେଖିପାରୁଥିବ, ଏଇଟା ହଉଛି ଆମର ହାଇସ୍କୁଲ ଫିଲ୍ଡ, ଯେନ୍ଟା କି ଏବେ ସିଆଡ଼େ ବାଡ଼ା ଫାଡ଼ା ସବୁ ବନା ହଉଛି। ବର୍ତ୍ତମାନ ଆମେ ଆମର ସ୍କୁଲକେ ପହଞ୍ଚି ଯାଇଛୁ। ଦେଖିପାରୁଥିବ, ମୋର୍ ପଛ୍ ଆଡ଼େ ଅଛି ଆମର ସ୍କୁଲ। ତ ସିଧା ଯିବା ସ୍କୁଲ ଭିତରକେ, ଚାଲ। ଦେଖିପାରୁଥିବ, ଏଇଟା ହଉଛି ଆମର ସ୍କୁଲ, ଯେନ୍ତିକି ଏବେ ଡ୍ୟାନ୍ସ ଫ୍ୟାନ୍ସ ସବୁ କିଛି ହେବା। ତ ଆମେ ଆମର ସ୍କୁଲକେ ପହଞ୍ଚି ଯାଇଛୁ। ଦେଖ, ପଛ୍ ଆଡ଼େ ଆମର ସ୍କୁଲ। ଆପଣମାନେ ଦେଖିପାରୁଥିବ, ଏଇଟା ହଉଛି ଆମର କ୍ଲାସ୍ ରୁମ୍। ତ ଦେଖ। ତ ଏବେ ଝିଅ ପିଲାମାନଙ୍କର ଲାଗି ଚୌକି ଚେୟାର ଖେଲଟା ହେବା। ଚାଲ ଦେଖବା। ଆପଣମାନେ ଦେଖଲ, ସିଆଡ଼େ ଚାଲିଛି ଚୌକି ଚେୟାର, ଯେନ୍ଟା କି ଝିଅ ପିଲାମାନେ ଖେଲୁଛନ୍। ତ ପୁଅ ପିଲାମାନେ ସବୁ ଖେଲ୍ ଖୁଲା ସରି ସାରିଲା, ତ ପୁଅ ପିଲାମାନେ ଖାଲି ପ୍ରାଇଜ୍ ଦେବାର ବାକି ଅଛି, ତ ସେଟା ମୁଇଁ ଆପଣମାନଙ୍କୁ ଦେଖେଇବି। ତ ସିଧା ଯିବା ପ୍ରାଇଜ୍ ଦେବା ଟାଇମ୍, ଚାଲ। ଦେଖ, ସିଆଡ଼େ ଚାଲିଛି ପ୍ରୋଗ୍ରାମ, 10,000 ଖେଲା ହଉଛି ଚୌକି ଚେୟାର। ଚୌକି ଚେୟାର ଖେଲଟା ସରି ଯାଇଛି, ଏବେ ଯିବା ଡାଇରେକ୍ଟ କ୍ଲାସ୍ ରୁମ୍କେ ବସି। ତ ଏବେ ପ୍ରାଇଜ୍ ମାନେ ଦିଆହେବା, ତ ଯିବା କ୍ଲାସ୍ ରୁମ୍କେ, ଚାଲ। ସେ କ୍ଲାସ୍ ରୁମ୍ରେ ବସା ହଉଛି। ତ ଦେଖ, ସବୁ ପିଲାମାନେ ଯାଉଛନ୍ କ୍ଲାସ୍ ରୁମ୍କେ, ଆମେ ବି ଯିବା। ତ ଏବେ ଆମର୍ ସାର୍ ଖେଲ୍ ବିଷୟରେ ଟିକେ କହେବେ, ତ ଟିକେ ଶୁଣବା, ଚାଲ। ଏ ଯୋଉ ଖେଳଟା ହେଲା, ଏଟା ଖେଳଟା ହଉଛି ଆମର ପୋଲିସ ଡିପାର୍ଟମେଣ୍ଟର, ମାନେ ଗୋଟେ ଅର୍ଗାନାଇଜ କରୁଛି। ଆମ ଲାଞ୍ଜିଗଡ଼ ବ୍ଲକରେ ଆମ ସ୍କୁଲ ସିଲେକ୍ସନ୍। ଏଇଠି ଖେଳ ପିଲାମାନେ ଖେଳିବେ ଆଉ ସେମାନେ ପ୍ରାଇଜ୍ ପାଇବେ। କିନ୍ତୁ ଯେଉଁମାନେ ପାଇନାହାନ୍ତି, ସେମାନେ ମଧ୍ୟ କିଛି ମନ ଦୁଃଖ କରିବା କଥା ନାହିଁ। କାହିଁକିନା ଏଇଟା ଗୋଟେ ଏକ୍ସପିରିଏନ୍ସ, ଅନୁଭୂତି ହେଲା। ମାନେ ସବୁଠାରେ ତ ଆମେ ସଫଳତା ପାଇବା ବୋଲି କିଛି ନାହିଁ, କିନ୍ତୁ ଆମେ ଆମର ଚେଷ୍ଟା ତ ଏବେ ପ୍ରାଇଜ୍ ଦିଆ ନିଆ କାମଟା ସରିଯାଇଛି। ଏବେ ସାର୍ମାନଙ୍କର ସାଙ୍ଗେ ଟିକେ ଫଟୋ ଫଟୋ କାଢ଼ିବା। ଚାଲ।